ଜୁହାର, ମୋର୍ ନାଁ ହଉଛେ ଅଙ୍କିତା ସିଂ। ଆଉ ଏଖେନ୍ ମର୍ଣ୍ଣିଂର 6 ବାଜିଛେ। ଆଜି ମୁଇଁ ଜଲ୍ଦି ଟିକେ ଉଠିଗଲି। ଆଉ ଦେଖୁନ୍, ମୁଇଁ 5, 5:30 ବଜୁ ଇଟା ମୋର୍ ପ୍ରିପେୟାର କରୁଛେଁ ଦୋସା। ଦୋସା ଇଟା ମୁଇଁ ରାତିନୁ ଚାଉଲ୍ ବତରେଇଥିଲି, ଚାଉଲ୍, ଚନା ଦାଇଲ୍ ଆଉ 1 ଗ୍ଲାସ୍ ଚାଉଲ୍, ଅରୁଆ ଚାଉଲ୍, ଆଉ ସେଥି ଅଧା ଗ୍ଲାସ୍ ଚନା ଦାଇଲ୍, ଆଉ ସେଥି ଟିକେ ଆପଣ ପକେଇଦେବେ ମେଥି ଟିକେ ଚାମୁଚେ, ହାଲକା ଟିକେ, ଆଉ ବିରି ଜଷ୍ଟ ଟିକେ ମୁଠା ଯାକ ହେଇଗଲା ହେଲେ ତାକେ ବତରେଇ ଦେବେ। ସକାଲୁ ତାକେ ଗୁଟେ ବଢ଼ିଆ ବ୍ୟାଟର ବନେଇଦେବେ। ଆଉ ଦେଖୁନ୍, ଇଟା ପୁରା ପାଲିସ୍ ହେଇକିନା ଅଛେ, ଆଉ ତାର୍ ଏନ୍ତେ ହିଁ ରହେବା ସେଟା, ବେଶୀ ମୋଟା ନି କି ବେଶୀ ପାତଲା ନି। ଆଉ ଇଟା ଦେଖୁନ୍, ମସାଲା ରେଡି ହଉଛେ, ଆଉ ମସାଲା ହେଲା ପରେ ମୁଇଁ ବତାବି, ଇଟା ଆଲୁ ମସାଲା ହେ। ତାପରେ ଇଟା ତାୱାକେ ଇଟା ଗରମ କରବେ। ଗରମ ହେଇ ସାରଲା ପରେ ତାୱା, ସେଥି ଟିକେ ତେଲ୍ ଏନ୍ତେ ଏନ୍ତେ ଘୁରେଇ ଦେବେ ଆଉ ହାଲକା ପାନି ଟିକେ ଏନ୍ତେ ଛିଟା ମାରବେ, ଫିର୍ ସ୍ଲୋ କରିଦେବେ। ଆଉ ଇ ଯେନ୍ ବ୍ୟାଟର ଥିବା, ସେଟାକେ ନେଇକିନା ତାୱା ଉପରେ ଏନ୍ତେ ରଖବେ। ଇଟା ସିଝବା। ତେଲ୍ ଟିକେ ନେବେ ଆଉ ତାର୍ ଚାରିଆଡ଼େ ଟିକେ ହାଲକା ହାଲକା ଦେଇଦେବେ। ଦେଖୁନ୍, ତେଲ୍ ଦଉଛେ ମୁଇଁ। ଆଉ ତାପରେ ଇ ଆଲୁ ମସଲା ଯେନ୍ ବନା ହେଇଛେ, ସେ ଆଲୁ ମସଲାକେ ମଝିନେ ଏନ୍ତେ ଏନ୍ତେ ଦେଇଦେବେ। ଆଉ ଜଷ୍ଟ କଟା ହେଲା ପିଆଜ ଟିକେ ଯାକ, ଧନିଆ ପତର ଏନ୍ତେ ଦେଇଦେବେ। ଏଟା ଅଟୋମେଟିକ୍ ଉଠବା ଏଟା। ଦେଖୁନ୍, ଏଟା କ୍ରଞ୍ଚି ହେଲାନ ଧୀରେ ଧୀରେ। ତାକେ ଏନ୍ତେ ସାଇଡ୍ ଆଡ଼ୁ ଏନ୍ତା କରବେ। ଦୋସା ରେଡି ହେଇଗଲା। ମୁଇଁ ଆପଣକେ ଆବାଜ ଶୁଭଉଛେ, କେତେ କ୍ରଞ୍ଚି ହେଇଛେ। ଆର୍ ଦୋସା ଯଦି କ୍ରଞ୍ଚି ନି ହେଲା ବୋଲେ ଦୋସାର କିଛି ମଜା ନିନ। ଇଟା ହୋଟେଲ ମେତାର ଦୋସା ବନିଗଲା। ଚଟନି ମୁଇଁ ଆପଣକେ, ଚନା ଦାଏଲ୍ ଆଉ ସେଥି ଟିକେ ବାଦାମ ଆଉ ନଡ଼ିଆକେ ଭାଜିଦେଲି ଭଲସେ। ଆଉ ସେଥି ନୁନ୍ ଟିକେ ଦେଇ ଦେଇଥିଲି, ଆଉ ଶୁଖା ମିର୍ଚା ଗୁଟେ କେତେ ପକେଇ ଦେଇଥିଲି। ଆଉ ସେଟାକେ ମୁଇଁ ଭାଜି ଦେଇକିନା ପୁରା ବଢ଼ିଆ ସେ ପିସି ଦେଇଛେଁ। ଆଉ ଇଟାକେ ଏଖେନ୍ ତାଡ଼କା ଲଗାମା। ବେଲେ ଇଥି କାଁ କାଣା ତାଡ଼କା ଲଗାବି? ମୁଇଁ ଲଗାବି ଇଟା ସୁରସୋ, ମିର୍ଚା ଆଉ ମେର୍ସିଙ୍ଗା ପତର୍ ହେଇଗଲା। ଆଉ ଲେମ୍ବୁ ଟିକେ ହାଲକା ଚିପି ଦେବେ। ହିଙ୍ଗ ଥିବା ବେଲେ ହିଙ୍ଗ ଟିକେ ବି ପକେଇଦେବେ। ତାପରେ ବନିଗଲା ଆପଣଙ୍କର ଇଟା ଇଏ। ଆକ୍ଚୁଆଲି ମୁଇଁ ବନାଲା ଟାଇମ୍ ଥି ମୁଇଁ ହଡ଼ବଡ଼ି ଥିଲି, ମୁଇଁ ସୁଟ୍ କରି ନି ପାରଲି, ସେଥିଲାଗି ମୁଇଁ ଆପଣମାନକେ ଇଟା ବତେଇ ଦଉଛେ। ଦେଖୁନ୍, ମୁଇଁ ତେଲ୍ ନେଲି। ତେଲ୍ ଟିକେ ତପିଯିବା, ସେଥି ସୁରସୋ ଫୁଟନା ଦେଇଦେବେ। ସେଥି ଟିକେ ହିଙ୍ଗ ପକେଇଦେବେ। ଇଟା ମିର୍ଚା ଫାଲ୍ କରିକିନା ପକେଇଦେବେ। ମେର୍ସିଙ୍ଗା ପତର୍କେ ଦେବେ ପକେଇ। ଆଉ ଯଦି ଫାଲେ ଲେମ୍ବୁ ଏନ୍ତା ଚିପି ଦେବେ। ଦେଖୁନ୍, ପୁରା ହୋଟେଲ ଲେଖେ ଦୋସା ଘରେ ବନିକିନା ରେଡି। କେନ୍ତେ ଲାଗଲା? ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରବେ। ଦେଖୁନ୍।